ନମସ୍କାର। ମୋର୍ ମା, ବାପା, ଭାଇ, ବାପ୍, ଦାଦା, ଗୁରୁଜନ ମାନକେ କହେବାର୍ ଲାଗି ଚାହୁଁଛେଁ ଯେ ଆମର୍ ଦେଶରେ ଯେହେତୁ କେ ନିରୀହ ଲୋକମାନକେ, ମାସୁମ ଲୋକମାନକେ ଯେନ୍ମାନେ ଏଟା ଆତଙ୍କବାଦୀମାନେ ମାରି ଦେଇଛନ୍, ଆଉ ସେମାନେ କାଣା କିନି ଆମର୍ ଲୋକଙ୍କର୍ ଏତେ ଅତ୍ୟାଚାର କରି କରି ସେମାନେ କାଣା ଖୁସିରେ ଥିବେ କେଁ? ନାଇଁ ଥାଇପାରନ୍। କାଏଁଥିର୍ ଲାଗି ଆମର୍ ଦେଶରେ ସ୍ୱାଭିମାନ ଅଛେ, ଆମର୍ ଦେଶରେ ଅଭିମାନ ଅଛେ, ଯେ ଖୁସିର ଅଭିମାନ ଅଛେ। ଲୋକଙ୍କେ ହତ୍ୟା କରବାର୍ ଅଭିମାନ ନେଇନ, ଲୋକଙ୍କେ ମାରବାର୍ ଅଭିମାନ ନେଇନ, ଲୋକଙ୍କେ କନ୍ଦାବାର୍ ଅଭିମାନ ନେଇନ, ଲୋକଙ୍କର୍ ଘର୍ ଉଜଡ଼ାବାର୍ ଅଭିମାନ ନେଇନ। ଲୋକଙ୍କେ କାଣା କିନି ଦେଶ ପାଲନା ଦେସି, ପ୍ୟାର୍ ଦେସି, ଆଦର୍ଶ ଦେସି, ପ୍ରେମ୍ ଦେସି। ହେଲେ ଇ ଦେଶ୍ ସମସ୍ତଙ୍କେ କାଣା କିନି ଆଶ୍ରୟ ଦେସି। ଲେକିନ୍ ଇ ଦେଶ୍ ଏନ୍ତା ଦୁସରା କେନ୍ ଦେଶ୍ ହେଇ ନି ପାରେ। ଆଉ ଇ ଦେଶରେ ଆମର୍ ଯେନ୍ ଲୋକ୍ ବାକ୍ ଅଛନ୍, ଏତେ କମ୍ ସେ କମ୍ ନିକେଁ ଏଟା ଦୟାଲୁ ଲୋକମାନେ, ନମ୍ର ଲୋକମାନେ, ଯେ ଆମର୍ ଦେଶରେ ଏତେ ଆମେ ପାଲନା ଦେଇକରି ବି ସେ ଆମର୍ ଦେଶର ଲୋକମାନକେ ନେଇ ବୁଝି, ଆଉ ନିରୀହ ଲୋକମାନକେ, ଯେନ୍ ମାସୁମ ଲୋକମାନକେ ହତ୍ୟା କରାଯାଇଛେ, ସେଥିର୍ ଲାଗି ମୋର୍ ଦେଶବାସୀକେ ଏଇଟା କହେମି ଯେ ଇ ଯେନ୍ ବିଚାର କଡ଼ାକଡ଼ି ହିସାବରେ ନେବାର୍ ଅଛେ, ତାକି ଆସନ୍ତା ଭବିଷ୍ୟତରେ ଆମର୍ ଦେଶର ଆମର୍ ନାଗରିକମାନକର୍ ପ୍ରତି ସେଇ ଦୁର୍ନୀତି ନେଇ ହଉ, ସେ ଅତ୍ୟାଚାର ନେଇ ହଉ। ଆଉ ଭାରତର ପ୍ରଧାନମନ୍ତ୍ରୀ, ଯିଏକି ଆମର ପ୍ରଧାନମନ୍ତ୍ରୀ, ତାହାକେ ବି ଇଟା କହେମି ଯେ ଆଉ କଡ଼ାକଡ଼ି ଭାବେ ଇନର୍ ନିଷ୍ପତ୍ତି ନେବାର୍ ଅଛେ। କାଏଁଥିର୍ ଲାଗି ଯେନ୍ ମାସୁମ୍ ମାନେ କମ୍ ସେ କମ୍ ନିକେଁ ଆମର୍ ଲାଗି, ଯେହେତୁ କେ ଦେଶର ଲାଗି, ଆମର୍ ପରିବାରର ଲାଗି ବର୍ଡ଼ରରେ ଯାଇକରି ସେମାନେ ନିକେଁ ଏତେ ଦୁଃଖରେ ଥାଇକରି ସଂଘର୍ଷ କରୁଛନ୍, ସେଇ ଭିତରୁ ବି ଜଣେ ଆମର୍ ଦେଶର ସୈନିକ ବି ଥିଲେ। ତାଙ୍କେ ବି ସେ ବିହା ହେଇକରି କମ୍ ସେ କମ୍ 10 ଦିନ ବି ନି ହେଇଥାଇ, ଆଉ ସେ ତାକେ ନିର୍ମମ ଭାବେ ହତ୍ୟା କରାଗଲା। ଆଉ ମାସୁମ ଛୁଆମାନେ କେତେ ରୋଦନ କରୁଥିଲେ, କେତେ କାନ୍ଦୁଥିଲେ, ଆଉ ସେ କାନ୍ଦନା ସେଟା ସେମାନେ ଏନ୍ତା ଲାଗ୍ସି ଯେ ସେଟା ଆମର୍ ପରିବାର ନୁହେସେ, ଲେକିନ୍ ଆମର୍ ପରିବାରରୁ ବି କମ୍ ନୁହେସେ। ହେଇପାରେ ତ ଆମର୍ ପରିବାର ଆମର୍ନୁ ବିଛିଡ଼ି କରି କମ୍ ସେ କମ୍ ନିକା ଆମର୍ନୁ ଦୂରେ ଚାଲିଯିବେ, କିନ୍ତୁ ଆମର୍ ଦେଶର ଯେନ୍ ସୈନିକମାନେ ଅଛନ୍, ଆଉ ଯେନ୍ ସୈନିକ ବି କମ୍ ସେ କମ୍ ମରିଯାଇଛନ୍ କିମ୍ବା ଯେନ୍ ପରିବାର ବି ମରିଯାଇଛନ୍, ସେଟା ବି ଆମର୍ ପରିବାର ଏ, ଆମର୍ ଦୁଃଖରେ ସୁଖର୍ ସବୁଥିର୍ ସାଥୀ ଏ। ଆଉ ସେ ସାଥୀମାନକର୍ ଲାଗି ଆମେ ଦେଶବାସୀ ସମସ୍ତେ ଏକତା ହେବାର ବହୁତ ଜରୁରୀ ଏ। ଯେହେତୁ କେ ଆମର୍ ରକ୍ତଭୂମି ମାଟିକେ ଆସିକରି ସେମାନେ ଆମର୍ ରକ୍ତଭୂମିରେ ଅପମାନ କରିଛନ୍, ଆମର୍ ରକ୍ତଭୂମି ମା'ର ସମ୍ମାନ କରବା ଜାଗାରେ ସେ ଆମର୍ ଧରତୀ ମାତାର ଅପମାନ କରିଛନ୍, ଆର୍ ଆମର୍ ଲୋକମାନକେ ଅପମାନ କରି କରି ଏତେ ଏତେ ଗମ୍ଭୀରତା ହିସାବରେ ତାଙ୍କେ ମାରି ଦେଇଛନ୍। ସେମାନକେ ମୁଇଁ ତ ଚାହିଁମି ଆଉ ମୋର୍ ଦେଶବାସୀ ଚାହିଁବେ ଯେ ସେମାନକେ କଦାପି କମ୍ ସେ କମ୍ କ୍ଷମା ନି କରବାର୍ କଥା। କାଏଁଥିର୍ ଲାଗି? ଏଥିର୍ ଲାଗି ଯେ ସେମାନେ ଆମର୍ ପରିବାର ଏ, ଆମର୍ ପରିବାରରେ, ଆର୍ ଆମର୍ ପରିବାରରୁ ବି ଆଉ ଗମ୍ଭୀରତା ପରିବାର ଏ। ଯେହେତୁ କେ ଦୁନିଆ ଗୁଟେ କମ୍ ସେ କମ୍ ସମସ୍ତଙ୍କର୍ ଘର୍ ଅଛେ, ଆପଣଙ୍କର୍ ଘର୍ ଅଛେ, ଆମର୍ ଘର୍ ଅଛେ, ଆପଣଙ୍କର୍ ପରିବାର ଅଛନ୍, ଆମର୍ ପରିବାର ଅଛନ୍। ପୃଥିବୀ ଭିତରେ କାଣା କିନି ପୃଥିବୀ ଗୁଟେ ପରିବାର ଏ। ଆଉ ସେ ପରିବାରକେ ଯେନ୍ମାନେ ନଷ୍ଟ କରୁଛନ୍, ସେମାନେ ଅତ୍ୟାଚାର ଏ, ସେମାନେ ନୃଶଂସ ଲୋକମାନେ, ସେମାନଙ୍କର୍ ନେ ମାନବିକତା ନେଇନ। ସେମାନଙ୍କର୍ ନେ ମାନବିକତା ନେଇନ ବୋଲିକରି ସେମାନେ କାଣା କିନି ସିର୍ଫ ଧରମକେ ଦେଖୁଛନ୍। ଯାହାର୍ ନେ ଯଦି ନିକେ ସତ୍ୟ ଧରମ ଥିସି, ତାର୍ ନେ ପହେଲା ମାନବିକତା ଥିସି, ତାର୍ ନେ ପହେଲା ଦୟା ଥିସି। ଆଉ ଦୟା ଯଦି ଯାହାର୍ ନେ ନେଇ ଥାଏ ବୋଲେ ସେ କୌଣସି ଧରମର ଲୋକ୍ ନୁହେସେ। ଆଉ ସେମାନେ କାଣା କିନି ସେମାନେ ମଣିଷ ନୁହେସେ, ମଣିଷ ରୂପରେ ସେମାନେ ଗୁଟେ ଗୁଟେ ଶୟତାନ ଏ। ଲୋକଙ୍କେ ନାଁ ପଚରେଇ କରି, ଗାଁ ପଚରେଇ କରି, ତାପରେ ଧରମର ନାଁରେ କେଭେ କୌଣସି ଲୋକକେ ହତ୍ୟା ନି କରାଯାଏ। କାଏଁଥିର୍ ଲାଗି କେଭେ ବି ଇଟା ଧାର୍ମିକ କାମ ନୁହେସେ, ଇଟା ଧାର୍ମିକ ନାଁରେ ଅଧର୍ମ କାମ କରାଯାଉଛି। ଆଉ ସେଇ ମୋର୍ ପରିବାରମାନେ ଅଛନ୍, ସେଟା ମାନେ ଆମର୍ ପରିବାରମାନେ। ଆଉ ସେତେବେଲେ କମ୍ ସେ କମ୍ ସେମାନେ ଯେତେ ଦୁଃଖର ବିଷୟରେ କମ୍ ସେ କମ୍ ସାମ୍ନା କରିଛନ୍, କେହି ବି ସେ ସାମ୍ନା ନି କରିପାରନେ ସେନ୍ତା ସାମ୍ନା। ଆମର୍ ଦେଶର ପ୍ରଧାନମନ୍ତ୍ରୀ ମହୋଦୟ ମୋଦିଜୀଙ୍କେ ବି କହେମି ଯେ ଆଉ ବି ନିକେ ବହୁତ କଡ଼ାକଡ଼ି କମ୍ ସେ କମ୍ ନିକେ ସୁରକ୍ଷା ଦେବାର ଅଛେ, ଆଉ ନିଷ୍ପତ୍ତି ଭାବେ କଲଙ୍କକେ ମିଟାବାର ଅଛେ। କାଏଁଥିର୍ ଲାଗି ଯେ ଏହି ଟାଇପ୍ର କଲଙ୍କମାନେ ନେଇ ଥିବାର ଅଛେ। ଆଉ ଆମର୍ ଦେଶର ଯେନ୍ଟାକି ସୈନିକମାନେ, ସେମାନେ ବି ସେ ଭିତରୁ ବି କାଣା କିନି ଯେନ୍ ଶହୀଦ ହେଇଯାଇଛନ୍, ସେମାନଙ୍କର କେତେ ଦୁଃଖର ବିଷୟ, ସେମାନଙ୍କର ଆଖିରେ ଖାଲି ଦୁଃଖର ଲୁହ ବାହାରୁଛେ। ଆଉ ସେ ଦୁଃଖର ଲୁହ ବାହାରବା ସକାଶେ ସେମାନକେ କେନ୍ତା ଲାଗୁଥିବା। ଆମେ ଆରାମରେ ଖାଉଛୁଁ, ପିଉଛୁଁ, ଶୋଉଛୁଁ, କିନ୍ତୁ ସେମାନେ ଆମର୍ ପରିବାରର ଲାଗି ଖୁସି, ଆମର୍ ସମସ୍ତଙ୍କର ପରିବାରର ଖୁସି ଚାହେଁବାର୍ ଲାଗି ସେମାନେ ବର୍ଡ଼ରରେ ଲଢ଼ୁଛନ୍ ସେଇ ସୈନିକମାନେ। ଆଉ ଭାରତର ପ୍ରଧାନମନ୍ତ୍ରୀକେ ବି ମୁଇଁ ଧନ୍ୟବାଦ ଦେମି ଯେ ଆଦରଣୀୟ ନରେନ୍ଦ୍ର ମୋଦିଜୀ ଏତେ ବଢ଼ିଆ କମ୍ ସେ କମ୍ ନିକେ ସେ ତତ୍ପର ହେଇକରି ତାକର୍ ଖାନା ପିନା ପୁରା ସେ ଭୁଲି ଯାଇଛନ୍। ଆଉ ପହେଲା ଦେଶର କାମରେ, ନିଜର ଧରତୀ ମା'ର କାମରେ, ସେବାରେ ସେ ଲାଗି ପଡ଼ିଛନ୍। ଆଉ ଚାହେ ମନ୍ତ୍ରୀ ଯେକୌଣସି ପାର୍ଟିର ବି ହଉ, ସେଟା ପାର୍ଟି ସେତେବେଲେ ନି ଧରାଯାଏ କି ନି ଦେଖାଯାଏ। ଆଉ ଇ ଟାଇମ୍ରେ କୌଣସି ଲୋକ୍ ଯଦି ରାଜନୀତି ନାଁରେ କିଛି ଯଦି ବିକ୍ଷୋଭ କରେ ବୋଇଲେ ସେ ଦେଶର ଲୋକ୍ ନୁହେସେ। ଏଛିନକା କୌଣସି ଲୋକ୍ କୌଣସି ପାର୍ଟିର ନୁହେସେ, କେବଳ ନିକା ଭାରତୀୟ ଦେଶର ସମସ୍ତେ ନାଗରିକ। ଆଉ ଏଇ ଟାଇମ୍ରେ କୌଣସି ଟାଇପ୍ର ରାଜନୀତିକ ନି ହେବାର ଅଛି। ଏଟା ରାଜନୀତିକର ଇହାଦେକା ଲକ୍ଷଣ ନେଇନ କିମ୍ବା ଲକ୍ଷ୍ୟ ନେଇନ। କାଏଁଥିର୍ ଲାଗି? ଇଥିର୍ ଲାଗି ଯେ ଆମର୍ ଦେଶର ସମସ୍ତଙ୍କର ଘରେ ଖୁସି ଜାଗାରେ ଦୁଃଖ ଭରି ଯାଇଛେ, ଆଉ ସମସ୍ତଙ୍କର ଘରେ ଦୁଃଖ ଏକା ଆସୁଛେ। ଆଉ ଯେନ୍ମାନଙ୍କର ପାଖେ ଦୁଃଖ ନି ଆସ୍ବା, ସେମାନେ ତାଙ୍କର୍ ପାଖେ ତ ମାନବିକତା ନେଇନ। କାଏଁ କରି ବୋଲେ ଇଥିର୍ ଲାଗି ଯେ ସେମାନେ ଯେନ୍ମାନଙ୍କର ପାଖେ ଦୁଃଖ ନି ଆସ୍ବା ବୋଲେ ସେମାନେ ଆମର୍ ଦେଶର ଥାଇ କରି ବି ଆମର୍ ଦେଶର ନୁହେସେ, ସେମାନେ ବି ନିକେ ସେମାନଙ୍କର ଏନ୍ତା ହେ। ତ ଆମର୍ ଦେଶର ଲୋକ୍ କେତେବେଲେ ବି ହେନ୍ତା ନେଇ ହେଇପାରନ୍। ଆମର୍ ଦେଶର ଲୋକ୍ କେଭେ ପହେଲା କେଭେ କାର୍ ସାଙ୍ଗେ ଝଗଡ଼ା ନି ଲାଗନ୍, କେଭେ କାହାକେ ଆଁଖି ନି ଦେଖାଅନ୍, କେଭେ କାହାକେ କମ୍ ସେ କମ୍ ଇ ଦୃଷ୍ଟି ଯେନ୍ ଅଛେ, ଏ ଆଦର୍ଶ ପ୍ରେମ୍ ଦେବା ଦୃଷ୍ଟି, ଆଉ ଆଦର୍ଶ ପ୍ରେମ୍ରେ ରହେବାର୍ ବିଚାର୍ ଆମର୍ ଲୋକମାନଙ୍କର୍ ନେ ରହିସି। କେଭେ କୌଣସି ଲୋକଙ୍କେ ସଂକଳ୍ପରେ ବି ନି ଭାବନ୍ ଯେ ଇଟା ଆମର୍ ଦୁଶ୍ମନ୍ ବୋଲିକରି। କିନ୍ତୁ ଯେନ୍ମାନେ ଇ ଦୁନିଆର ଟେରରିଷ୍ଟମାନେ, ସେମାନେ କାହାର୍ ବି ନୁହେସେ। ଆଉ ସେମାନକେ ବି ସମସ୍ତଙ୍କର୍ ତରଫରୁ ଏନ୍ତା ଆମେ ସେନର୍ କଡ଼ାକଡ଼ି ନିଷ୍ପତ୍ତି ଭାବେ ବିରୋଧ କରବାର୍ ଅଛେ। କାଏଁଥିର୍ ଲାଗି ଆମର୍ ଦେଶର ଲୋକମାନକେ ଇ ଟାଇପ୍ର ହତ୍ୟା ଆର୍ କେଭେ ନି ହେବାର୍ ଅଛେ। ଆଉ ସମସ୍ତେ ଜାଗୃତ ରହୁନ୍ ଆଉ ସଜାଗ ରହୁନ୍। ଆଉ କହେମି ଆଦରଣୀୟ ମୋଦିଜୀକେ ଯେ ଇନର୍ ବିଷୟରେ, ଏଥିର୍ ବିଷୟରେ ଆଉ ଜୋରଦାର କଡ଼ାକଡ଼ି ନିଷ୍ପତ୍ତି ବିଚାର ନିଆଯାଉ। ଜୟ ହିନ୍ଦ, ଜୟ ଭାରତ।